ମୋର୍ ଜାନ୍, ତୁଇ ମୋର୍ ଜାନେ ଜାନା। ଛମ୍ ଛମ୍, ଛମ୍ ଛମ୍, ଛମ୍ ଛମ୍। ତ ବର୍ତ୍ତମାନ ଆମେ ଆସିଗଲୁନ ଭାଗୀରଥି ପାର୍କ, ଭବାନୀପାଟଣା ଭାଗୀରଥି ପାର୍କ। ଆଉ ଇନ ଗାଡ଼ିଟା ପାର୍କିଂ କରିଦେଇଛୁଁ। ଆଉ ଦେଖୁନ୍ ଭାଗୀରଥି ପାର୍କ ଭିତରକେ। ଆଉ ମୁଇଁ ଦେଖଉଛେ ଆପଣମାନକେ ତାର ଭିତରର ଭିଉଟା। ଏଟା ଧୁକା ପବନ ହଉଛେ ବେଶୀ। ଦେଖୁନ୍ କେତେ ବଢ଼ିଆ ଅଛେ ପାର୍କ ଭିତର। ଆମେ ବହୁତ ଦିନ ପରେ ଆସିଲୁ, ମୁଇଁ ଥରେ ଆସିଥିଲି ଇନକେ। ଏଟା ପାର୍କିଂଟା ନା? ଏ ପାର୍କିଂ ଥିଲା ଯେ ନାଇଁ କରବା ନା। ପାର୍କିଂ କରବା। ଗଣେଶ ଭଗବାନ ଗୋଟେ ବହୁତ ବଡ଼ଟା ଅଛନ୍। ବହୁତ ବଡ଼ ଅଛନ୍। ପବନ ମାରୁଛେ ଯେ, ବହୁତ ପବନ ହଉଛେ। ବହୁତ ଭଲ୍ ହେଇଛେ ପୁରା। ସବୁ ଏଠି ଗାଁର ସିନ୍ ମାନେ ସବୁ ଦେଖବାର୍‌କେ ମିଲୁଛେ ନା। ଯଦି ଆପଣମାନେ କେବେ ନାଇଁ ଆସି ବେଲେ ଆସିକରି ଦେଖି ପକାବେ ଭାଗୀରଥି ପାର୍କ, ଭବାନୀପାଟଣା। ବହୁତ ଭଲ୍ ଲାଗୁଛେ ପାର୍କଟା। ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁଥୁନ୍, ପୁରା ଜାନିପାରବେ ସବୁ ଜିନିଷ୍, ଦେଖିପାରବେ ସବୁ ଜିନିଷ୍। ବହୁତ ଭଲ୍ ଭଲ୍ ସିନ୍ ମାନେ ଅଛେ। ଦେଖୁଛନ୍ ତ, ଏନେ କାଠ କୁଟି ବୋହିଛନ୍, ଗୁଟେ ଛୁଆ ଧରିଛନ୍, ସବୁ ବସିଛନ୍, ପୁରା ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ। ଦେଖିପାରୁଥିବେ କେନ୍ତା କେନ୍ତା ସିନ୍ ମାନେ ସବୁ। ଭାଗୀରଥି ପାର୍କ। ସାଇ ବାବା ମସ୍ତ ବସିଛନ୍ ଏନେ। ଦେଖୁନ୍, ଇଆଡ଼େ ବି ଭଲ୍ ଲାଗୁଛେ, ଛାଉଣି ଫାଉଣି ବନା ହେଇଛେ। ଏଇଟା ସିମେଣ୍ଟର ବାକି କାଠର ବାଗିର୍ ଦିଶୁଛେ ନା। ଦେଖୁନ୍, ଏଇଟା ଭିତର ଜାଗା ବି। କାଣା ହେଲା? କଙ୍ଗାରୁ ଗୋଟେ ଦେଖିପାରୁଥିବେ, କଙ୍ଗାରୁ ଏଟା ବନେଇଛନ୍ କଙ୍ଗାରୁ। ଘୁଡ଼ଘୁଡ଼ି, ଚୁଡ଼ଚୁଡ଼ି, ମୁଡ଼ମୁଡ଼ି ସବୁ ଆସୁଛେ। କଇଁଛ ପାର୍ଟି ହେଇଗଲାନ ପୁରା। ଆଉ ଏଇଟା ହୋଲା ମାରବାର ଲାଗି, ନିଆଁ ଜଲାବାର ଲାଗି ଧରିଛନ୍ ପହ୍ଲା କାନୁ। ବୋତଲର। ଦେଖୁଛନ୍ ତ, ଏନେ ସବୁ ପ୍ରକାର ଲୋକମାନେ ଅଛନ୍ ଏନେ। ବନ୍ଧକେ ପାଏନ୍ ଆନି ଯାଉଛନ୍ କାଏଁ ଯେ? ଶିବ ବାବା ବସିଛନ୍, ପୁରା ଗୋଟେ ପୋଜରେ ବସିଛନ୍। ହେଁ? କୃଷ୍ଣ ଆଉ ଦେଖୁଛନ୍ ତ, ପୁରା ମସ୍ତ ବନା ହେଇଛେ। ବର୍ଷା ପାଗେ ପୁରା କୃଷ୍ଣ ବସିଛନ୍ କଦମ ଗଛ ତଲେ, ଲିମ୍ ଗଛ ତଲେ ବସିଛନ୍ କୃଷ୍ଣ, କଦମ ଗଛ ଭାବୁଥିଲି। ଦେଖୁଛନ୍ ତ, ଇମାନେ ଖାଲି ଫଟୋ, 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 ଫଟୋ। ଆଉ ଆମର୍ ସିଧା ଶାଲି ଦିଲବାଲି ଟିକେ କାଁ ଦେଖ, ଏଇ। ହନୁମାନ ପୁରା ଛାତି ଚିରି କରି ବାହାର କରୁଛନ୍। ଇଏ ତାକର ଇଏ ମାର୍କେଟ ଖାଇଲ। ଦେଖ ଏଇ ଦୁଇଟା ଚାମୁଣ୍ଡା ମାନେ। ରିଲ୍ସ ବନାଲେ ଭଲ୍ ଲାଗ୍ସି ନା। ହଁ। ଫୁଲିଝର 11 କିଲୋମିଟର। ସାଇ ବାବା ଗୁଟେ ଇନ ଅଛନ୍ ଫେର୍। ଆଚ୍ଛା, ଇନେ ରାମ, ଲକ୍ଷ୍ମଣ, ସୀତା ଅଛନ୍ କାଏଁ ଯେ? Dustbin, dustbin. ସର୍ବଧର୍ମାନ ପରିତ୍ୟାଗ। ବଜରଙ୍ଗବଲି। ଖାଲି ବୋତଲରେ କେନ୍ତା ସଜା ହେଇଛେ ଦେଖୁନ୍। ହାତୀ ମାନେ ଅଛନ୍। ଖାଲି ଇନେ ବୋତଲର କମାଲ, ଖାଲି ମଦ ବୋତଲର କମାଲ ଇଟା ସବୁ। ଦେଖୁଛନ୍ ତ, ଏଟା ସବୁ ମଦ ବୋତଲରେ କମାଲ କରାହେଇଛେ। ମାନେ ମଦ ବୋତଲରେ ବି ଡିଜାଇନ କରାହେଇ ପାରସି, ତା ମାନେ। ବର୍ଷା ତ ପଡଲାନ, ଦେଖି ପାରୁଥିବେ, ବର୍ଷା ପୁରା ଟିପ୍ ଟିପ୍ ପଡୁଛେ, ଫେର୍ ବି ମୁଇଁ ସୁଟିଂ କରୁଛେ। ଆଉ ଇମାନେ ସବୁ ଯାଉଛନ୍, ଇଟା ସବୁ ଯାଉଛନ୍ ଲୁକବାର୍ ଲାଗି ରଜାର ମହଲକେ। ଦେଖୁନ୍। ବହୁତ ବଢ଼ିଆ ଅଛେ ଏଟା। ଘୁମରା ଲିସାନ ମାନେ ବନା ହେଇଛେ, ଘୁମରା। ବହୁତ ବର୍ଷା ହଉଛେ ଇନୁ ଭବାନୀପାଟଣାରେ। ମସ୍ତ ଲାଗୁଛେ ସିନ୍‌ଟା ଦେଖିକରି। ଦେଖୁଛନ୍ ତ, ଏମାନେ ଲୁକିଛନ୍ ଭିତରେ। କାଁ ହେଲା ତମର? ହେଁ? ଆଚ୍ଛା, ଆମର୍ ଦିଲବାଲି ଶାଲୀକେ କେନ୍ତା ପଛେ ଛାଡ଼ି ଦଉଛ? କେନ୍ତା? ହେଁ? ଛାଡ଼ି ହେଇଯାଉଛ ପଛଆଡ଼େ। ଦେଖୁଛନ୍, ଇ ମାନେ ହିଁ ଗୁଟେ ସେଲ୍ଫି କୁଇନ୍। ଇଟା ହିଁ ସେଲ୍ଫି କୁଇନ୍ ପୁରା। ଇଟା ହିଁ ସେଲ୍ଫି କୁଇନ୍ ମାନେ। କିଛି ନାଇଁ ହୋ, କିଛି ନାଇଁ। ଚାଲ, ତମେ ଚାଲ, ଗାଡ଼ି ନେଇ ଯିମା, ଦୁଇରେ ବସିମା, ଚାଲ। ଗାଡ଼ି ଭିତରେ କେନ୍ତା ବସବ? ଗରମ ଘୁମଘୁମି ଯିବା। ଇଟା ଖେଲାବାର ଜାଗା କେଁ? ଏବେ ଟାଇମ୍ ଅଛି। ଇଟା ସବୁ ଆଦିବାସୀ ପଡ଼ିଆ, ଆଦିବାସୀ ଘର ଏରିଆକେ ଆଜ୍ ଯିମୁ ଏବେ ଆମେ ଭିତରକେ। ଦେଖୁନ୍, ଇ ଘର ମାନେ ଯେତେ ଆପଣମାନେ ଦେଖିପାରୁଥିବେ, ଇଟା ସବୁ ଆଦିବାସୀ କୁଡ଼ିଆ ମାନେ। ତ ଭିତରେ କାଣା କାଣା ହେଇଛେ ଆପଣମାନେ ଦେଖିପାରବେ, ଭିଡିଓଟା ଏନ୍ତା କଣ୍ଟିନ୍ୟୁ କରୁଥାଉନ୍। ବର୍ଷା ପୁରା ବହୁତଟେ ପଡ଼ଲାନ। ଇନେ ଲେଖା ହେଇଛେ ଛୋଟ ମୋର ଗାଁଟି। ଆମେ ଚାଲୁନ୍ ଭିତରକେ ଯାଇକରି ଦେଖମା ଗାଁରେ ପରିବେଶ କେନ୍ତା ଅଛି। ଦେଖୁନ୍, ଗାଁର ପରିବେଶ ଆପଣମାନେ ଦେଖିପାରୁଥିବେ, ଗାଁର ପରିବେଶ କେନ୍ତା ଅଛି। ଇଆଡ଼େ ଗାଈ ବଲଦ ସବୁ ରଖା ହେଇଛେ, ଦେଖୁଛନ୍ ତ। ଏଇଟ୍ ଲାଗି ହିଁ ଭଲ୍ ଲାଗ୍ସି ଭାଗୀରଥି ପାର୍କଟା। ଇଆଡ଼େ ଦେଖୁନ୍, ସିଢ଼ି ବି ବନା ହେଇଛେ ଉପରକେ ଯିବାର୍ ଲାଗି। ହଁ, ଏଟା ଆଦିବାସୀ ମାନଙ୍କର ପରମ୍ପରା, ତାଙ୍କର ଘର ବନା ହେଇଛେ। ଏଟା ବସ୍ତାଟେ ବୋହି କରି ଯାଉଛନ୍। ଏଟା ଦେଖୁନ୍, ଏଟା କୁକୁଡ଼ା ଚମଡ଼ା, ଏଟା ଅଣ୍ଡା। ବର୍ଷା ହଉଛେ ତ ଦେଖି ନାଇଁ ହେଲା, ମୁଇଁ ଆପଣମାନକେ ଟିକେ ବର୍ଷା ଛାଡ଼ଲେ ଦେଖାମି। ହେଲା, ଘଡ଼ଘଡ଼ି ବି ମାରୁଥିବା, ଜାନି ପାରୁଥିବେ। ଦେଖୁନ୍, ବାଘ ମାରି କରି ଯାଉଛନ୍। ବହୁତ ବର୍ଷା ହଉଛେ, ଦେଖୁନ୍, ବହୁତ ବର୍ଷା। ଚାଲ ଯିମା, ଆମେ କେତେ ଦୂର ଗଲେ କି ଏ ଛାଉଣିକେ? ଚାଲ ଯିମା। ଯାଉ। ଦେଖୁଛନ୍, ବର୍ଷାରେ ପୁରା ଇଏ, ଦେଖ, ଏମାନେ ପୁରା ବର୍ଷାରେ ଲୁକିଛନ୍। ଛାଉଣି। ବହୁତ ବର୍ଷା ହଉଛି। ବହୁତ ବର୍ଷା, ଆମେ କେନ୍ତା ଯେ ଲୁକିଛୁ ଇଟା। ସଭେ ଇଟା ବର୍ଷାରେ ପୁରା। ଇଟା ସିନା ଦେଖବାର ମଜା। ଦେଖୁଛନ୍, ଏମାନେ ସବୁ ଭିଜି ଭୁଜା ଗଲେନ, ଆମେ ବି ଭିଜି ଗଲୁନ। ବର୍ଷା, ବହୁତ ବର୍ଷା ହଉଛି। ଦେଖୁଛନ୍, ଏମାନେ ପୁରା ଦୌଡ଼ୁଛନ୍। ଏ ନାନୀ, ରୁମାଲ ଦେ। ଗଛ ଛାଇ ଛାଇରେ ଚାଲ, ଗଛ ଛାଇରେ ଚାଲ। ଦେଖୁଛନ୍ ମଜା କେତେ, ବର୍ଷାରେ ପାର୍କ ବୁଲବାର ମଜା। ଭିଜି ଭିଜି ଇଟା ପାର୍କ ଖୁଲା ମଜା। ଗଛ ଗୁଟେ ପଲଟି ଯାଇଛେ, ଚଲବା, ଚଲ। ଉଠେଇ ଦେମା, ରହ, ବର୍ଷା ଛାଡୁଛେ, ଉଠେଇ ଦେମା। ତ ଆମର ପାର୍କ ବୁଲା ପୁରା ମଜା ବାହାରି ଗଲା। ବାଃ, ଏନ୍ତା ପାର୍କ କେବେ କିଏ ନାଇଁ ବୁଲିଥିବେ ନା। ବର୍ଷା। ହଁ। ତ ଏଇଟା ଆମେ ପୁରା ଜଙ୍ଗଲ ଭିତରେ ରହିଯାଇଛୁ ନା, ଦେଖ। ସବୁଆଡ଼େ ଜଙ୍ଗଲ, ଜଙ୍ଗଲ ଭିତରେ ଘରଟା ଅଛି। ଆଉ ଏଇଟା ଦେଖୁଛ ତ, ଷ୍ଟୁଲ୍ ଗୁଟେ ଆନି ପକାଲେ ମାନେ। ତ ବାରାଣସୀ ପାର୍କ ଆମେ ପୁରା କମ୍ପ୍ଲିଟ୍ କରି ନାଇଁ ପାରଲୁ। ଆଉ ଯଦି କେବେ ଆସମୁ ବେଲେ ଦେଖାମୁ ଆପଣମାନକେ। ତ ଭିଡିଓଟା ଇନୁ ଏଣ୍ଡ କରିଦେମା। ଦେଖାମା ଗୋଟେ ନୂଆ ଭିଡିଓରେ। ଯଦି ଆଉ କେନ୍ କେନ୍ ଟିକେ ଯିମୁ ବୋଲେ ଆପଣମାନକେ ଦେଖାମୁ, ଆଉ ଯଦି ନାଇଁ ଯିମୁ ବୋଲେ ନାଇଁ ଦେଖାମୁ। ତ ବାଏ ବାଏ ଫ୍ରେଣ୍ଡସ୍, ବାଏ ବାଏ କର, ହେଇଗଲା ବହୁତ ଦେଖା ଦେଖି। Bye bye, bye bye. Good night. See you tomorrow. ଦେଖ, ପୁରା ଭଲ୍ କେନ୍ତା।